ଦେଖୁନ୍, ଆମର୍ ଘରେ କେନ୍ତା କଲର୍ ମରା ହେଇଛେ ଯେ। ଇନେ ହ୍ୱାଇଟ୍ କଲର୍ କି କିଛି ମାନେ ହାଲକା କଲର୍ଟେ ଦେଲେ କି, ପୁରା ହ୍ୱାଇଟ୍ କଲର୍ ଦେଲେ କି ବଢ଼ିଆ ଦିଶବା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନଙ୍କୁ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ସକାଲୁ ସକାଲୁ ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ଆଉ ଫିର୍ ବି ଟାଇମ୍ ହେଇଗଲାନ 10, 10:30 ବଜବା। ଆଉ ନିନି ସ୍କୁଲନୁ ଆସ୍ଲାନ, ଆଉ ଏଛେନ୍ ତକ୍ ନାସ୍ତା ବି ସରିଗଲାନ, ଆଉ ମୁଇଁ ଭାତ୍ ବି ଓହ୍ଲେଇ ଦେଲିନ। ରନ୍ଧା ବଢ଼ା ବି ଅଛେ। ଆଜ୍ ବ୍ଲଗ୍ରେ ଥାଉନ୍ ଆପଣମାନେ, ଆଉ ମୋର୍ ବ୍ଲଗ୍କେ ଏନ୍ଜୟ କରୁନ୍। ମୁଇଁ ଜାଣା ଜାଣା ବି କରୁଛେଁ ଆଜ୍ ମର୍ଣ୍ଣିଂ ରୁଟିନ୍, ମୁଇଁ ଯାହା ଯାହା ବି ଆଜ୍ ମୋର୍ ହେସି। ଆଇଟି ଗଲା ଦିନେ ଅଲଗା ଆଉ ଆଇଟି ନି ଗଲା ଦିନେ ଅଲଗା ହେସି। ଆଇଟି ନି ଗଲେ କିନି ପୁରା ଲେଟ୍ରେ ଲେଟ୍ରେ କରୁଥିସି, ଆଉ ଆଇଟି ଯେନ୍ ଦିନ ଯିବାର୍ ଥିବା ହରବରି ତରବରି କରି ପୁରା ସକାଲୁ ରାନ୍ଧି ବାଢ଼ି କରି ସବୁ ସରିଯାଏସି ମୋର୍ ବୁତା। ହେଲେ ଆଜ୍ ନି ଯାଏ ତ ଟିକେ ଲେଟ୍ ହେବା କାମ୍ ବୁତା। ତ ଫିର୍ ବି ଖାଇବାର୍ ଟାଇମ୍ ତକ୍ ତ ରନ୍ଧା ବଢ଼ା ସରିଯିବା। ତ ଦେଖୁନ୍, ଇଆଡ଼େ ଏଟା ଭାତ୍ ହେଇଗଲାନ, ଆଉ ଏଇଟା କାଟିକି ରଖିଛେଁ କୁବି। ଆଉ ଏଇଟା ଏଛେନକା ନିନି ସ୍କୁଲନୁ ଆସିକରି ଅଛେ ବାହାରେ, ବଜା ଦେଖି ଯାଇଥିଲା। ଆଉ ଆମେ ନୂଆ ଘରକେ ଟିକେ ଯିମୁ ନା ନିନି? ଓ, ନାଇଁ ଗଲା, ପଲେଇ ଯାଇଥିବା। ଓହୋ, ତ ନାଇଁ ଯାଉଁ। ବେଲେ ଆମେ ନୂଆ ଘର୍ ଟିକେ ଯିମୁ, ଘର୍ ଦେଖି ଯିମୁ ନାନୀ। ଆଉ ଆମର୍ ଘରେ କଲର୍ ମରା କେତେ ହେଲାନ, କେତେ ଦୂର୍ ଗଲାନ, ସେଟା ଆପଣମାନେ ଦେଖିବେ ଆଜିକା। ଆଉ ବ୍ଲଗ୍ରେ ଥାଇଲେ ଆଗକେ ଦେଖିବେ ଆପଣମାନେ। ଯିମୁ, ପଛେ ଟିକେ ଯିମୁ। ତୁନକେ ବସେଇ ଦେସି। ହର୍ଲିକ୍ସ ପିଇବୁ? ଓହୋ, ଦଉଛେଁ, ହଁ, ଦଉଛେଁ, ଦଉଛେଁ। ଦେଖୁନ୍, ଆମର୍ ଘରେ କେନ୍ତା କଲର୍ ମରା ହେଇଛେ ଯେ। ଆଉ ଅଧା ଅଧା ନୁହେଁ ବି ମରା ହେ, ସବୁ ଲାଷ୍ଟକେ ଆପଣମାନଙ୍କୁ ଦେଖାଯିବା କି ପୁରା କେନ୍ତା ଦିଶୁଛେ ଘର୍ ଯେ। ତ ଦେଖୁନ୍, ଆଉ ଇ କଲର୍ଟା ଟିକେ ଡିପ୍ ଅଛେ, ବାକି କ୍ୟାମେରା ଥି ଟିକେ ଲାଇଟ୍ ଦିଶୁଛେ। ଏନ୍ତା ଏ ଆମର୍ ଛୋଟ ପରିବାର, ସୁଖୀ ପରିବାର। ଏନ୍ତା। ହ୍ୱାଇଟ୍ କଲର୍ କି କିଛି ମାନେ ହାଲକା କଲର୍ଟେ ଦେଲେ କି, ପୁରା ହ୍ୱାଇଟ୍ କଲର୍ ଦେଲେ କି ବଢ଼ିଆ ଦିଶବା। ଆଉ ସେ ଘରୁ କେତେବେଲୁ ଆସ୍ଲୁନ, ଆଉ ଆସିକିରି ଆମର୍ ରନ୍ଧା ବଢ଼ା ବି ସରିଗଲାନ। ଦେଖୁନ୍, ଆଉ କାଁ କାଁଟା ରାନ୍ଧିଛେଁ ଦେଖଉଛେଁ ମୁଇଁ। ଆମିଲା, ଆମିଲା ସାଙ୍ଗେ ଆଲୁ ଭଜା, ନୂଆ ଜିନିଷଟେ ଲିମ୍ ଫୁଲ୍। ଇଟା ଖାଇ ପିଇ ସାରଲୁ, ଆଉ କିଛି ମୁଇଁ ଭିଡ଼ିଓ ନି ବନେଇ। ଆଉ ସିଧା ଇଟା ନିନିକେ ଟିଉସନ୍ ଛାଡ଼ି ଆସ୍ଲା ବେଲକେ ଇଟା ଭିଡ଼ିଓ କରିଛେଁ। ଆଉ ନିନି ଇଟା ଯାଉଛେ ଟିଉସନ୍, ପଲେଇ ଆଇଲୁନ ତାକର୍ ଘରକେ, ଯେନ୍କି ଟିଉସନ୍ ଆଏସି। ଏଟା ଭିତରକେ ଯାଉଛେ। ବାଏ। ହଁ, 6:30 ବଜେ। The next day. ସକାଲୁ ଆଲୁ ଆଉ ଚନା ସିଝେଇଛେଁ, ଆଉ ଇଟା ଏଛେନ୍ ତରକାରୀ କରିଦେମି। ଆଉ ଇଟା ରୁଟି ବି ବନେଇ ସାରଲିନ, ରୁଟି ଥି ବି ଖାଇ ହେବା ଆଉ ମୁଢ଼ି ଥି ବି ଖାଇ ହେବା। ଆଉ ନିନିର୍ ଆଜ୍ ଛୁଟି ଏ, ଆଜ୍ ହଉଛେ ଶନିବାର୍, ଆଉ ନିନିର୍ ଦିନେ ଏକ୍ଜାମ୍ ଦିନେ ଛୁଟି ହଉଛେ, ତ ଆଜ୍ ବି ତାର୍ ଛୁଟି ଏ, ରବିବାର୍ ଦିନେ ବି ତାର୍ ଛୁଟି ଏ, ଆଉ ସିଧା ସୋମବାର୍ ଦିନେ ଲାଷ୍ଟ ଏକ୍ଜାମ୍ ଅଛେ ତାର୍, ଆଉ ସୋମବାର୍ ଦିନେ ତାର୍ ଏକ୍ଜାମ୍ ସରିଯିବା। ଆଉ ତାର୍ ବାପା ବି ଡ୍ୟୁଟି ଯାଇଛନ୍, ତ ଆମେ ଖାଲି ତିନ୍ ଜଣ ଅଛୁଁ। ଆଉ ଖରା ତ ଯେତ୍କି କଲାନ ଯେ କହ ନାଇଁ, ବହୁତ୍ଟେ ଗରମ୍ ଲାଗୁଛେ। ମାନେ ଏଛେନୁ ଫେବୃଆରୀ ମାସ୍ ନୁହେଁ ଯେ ଆଉ ଏତ୍କି ଗରମ୍ ଲାଗଲାନ, ବେଲେ ଆଗ୍କେ କାଣା ହେବା? ଏଟା ଦେଖୁନ୍ ମୋର୍ ତୁନ୍ଟା ଫେର୍। ମୁଇଁ ଏଛେନି ପାତଲ୍ଘଣ୍ଟା ଦେଇ ଦେଇଛେଁ ହେତି। ଆଉ ଖାଲି ଟମାଟର୍ ଦେମି, ଆଉ କିଛି ନି ଦିଏ, ଗରମ୍ ମସଲା ଟିକେ ପଛେ ପକାମି। ଆଉ ହେନ୍ତା ଚନା ଆଲୁ ତୁନ୍ ରାନ୍ଧ୍ମି ସିମ୍ପଲ୍ ହିସାବେ, ମସଲା ମସଲି ବି ନି ଦିଏ। ଆଉ ଖରା ମାସେ ତ ହେନ୍ତେ ହି, ଏଛେନି ତ ଟିକେ ହେଲେ ଭଲ୍ ଲାଗ୍ବା, ପୁରା ଖରା ମାସ୍ ହେଇଗଲେ ଆଉ ବିଲକୁଲ୍ ବି ଭଲ୍ ନି ଲାଗେ। ପୁରା ମସଲା ଦିଆ ତୁନ୍ ଖାଇବାର୍ କେ ବିଲକୁଲ୍ ବି ମନ୍ ନି ଲାଗେ। ଇଟା ଫେର୍ ଏଛେନ୍କା ମୁଇଁ ମୋର୍ ଲାଗି ନାସ୍ତା ବାଢୁଛେଁ। ଆଉ କାଲିର୍ ତରକାରୀ ଥିଲା, ତରକାରୀ, ରୁଟି ଆଉ ଚା ଆଉ ଚନା ତରକାରୀ। ଇଟା ବାଢୁଛେଁ, ମୁଇଁ ଖାଏମି। ଆଉ ନିନିକେ ମା'କେ ମୁଇଁ ଦେଇଦେଲିନ ଖାଏବାର୍ କେ, ସେମାନେ ବି ଖାଉଛନ୍। ଏଇଟା ମୋର୍ ଲାଗି ମୁଇଁ ନଉଛେଁ, ଖାଏମି ଏଛେନ୍କା। ଏଛେନ୍କା ସକାଲର୍ ନାସ୍ତା ସରଲା। ଆଉ କାଏଁ ଲାଗା ମୁଇଁ କାଁ ହେଲା ଯେ ବ୍ଲଗ୍ଟା କଣ୍ଟିନ୍ୟୁ ନି କଲି, ସେଟା ମୁଇଁ କହିଦଉଛେଁ। ଇଭିନିଂ ରୁଟିନ୍ ମୁଇଁ ପରଦିନ ଦେଇଥିଲି, ତ ହେଥିର୍ଲାଗି ଗଲା ଭିଡ଼ିଓରେ ମୁଇଁ ଇଭିନିଂ ରୁଟିନ୍ଟା ଦେଇଥିଲି, ତ ହେଇଟା ରିପିଟ୍ କଲେ ଟିକେ ଭଲ୍ ନି ଲାଗେ। ହେଥିର୍ଲାଗି ମୁଇଁ ଭାବଲି କି ସକାଲୁ ମୁଇଁ ଏଡ଼୍ କରିଦେମି, ସକାଲର୍ ମର୍ଣ୍ଣିଂ ମୋର୍ ନାସ୍ତା ପତର୍ ସବୁ ଦେଖାମି ଭାବଲି। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଆଜିର ବ୍ଲଗ୍ଟା, କମେଣ୍ଟ କରିକିରି ବତାବେ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନି ଭୁଲବେ। ଆମେ ଫିର୍ ଆସ୍ମି ଆପଣମାନଙ୍କର ଲାଗି ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତେବେଲେ ତକ୍ ଟାଟା, ବାଏ ବାଏ।